କୋଉଠି ବି ଟ୍ରିପ୍ କରିଥିଲେ ଆପଣ ଓଡ଼ିଶାର କେନ୍ସି ବି ଜାଗା ଫ୍ରି ଅଫ୍ କଷ୍ଟରେ ଆପଣ ବୁଲି। ଆଜିର ଏପିସୋଡ ହଉଛେ ଆମର ଟ୍ରିପ୍ କଏନ୍, ODBର ଟ୍ରିପ୍ କଏନ୍। ଆପଣକେ ଆର୍ ଆଜିର୍ ଡେଟ୍ ଥି ପେଟ୍ରୋଲର ରେଟ୍, ଡିଜେଲର ରେଟ୍ ଯେନ୍ ଯାଏ ବଢ଼ଲା ନା, ଆପଣକେ ଆର୍ କାଣା ଦରକାର? ଫ୍ରି ଅଫ୍ କଷ୍ଟରେ ଆପଣ ବୁଲି ପାରବେ ଓଡ଼ିଶାର କେନ୍ସି ବି ଜାଗା। ଲେକିନ୍ ଆପଣକେ ଗୁଟେ କାମ କରବାର ଅଛେ, ଆପଣ ଜଲ୍ଦି ଜଲ୍ଦି ଆପଣ ଆମକେ 10K ତକ୍ ପହଞ୍ଚଉନ୍। ଆର୍ 10K ହେଲା ପରେ ଆମେ ସର୍ଭିସ ମାନେ ଆକ୍ଟିଭେଟ୍ କରାମୁ। କେନ୍ କେନ୍ ଲୋକେସନ୍, ଆପଣ ତ ଭିଡ଼ିଓରେ ଯଦି ଆଗରୁ ଯଦି ଜୁଡ଼ିଛନ୍ ବେଲେ ଆପଣ ଜାନି ଯାଇଥିବେ କେନ୍ କେନ୍ ଲୋକେସନ୍। ଫିର୍ ବି ଆମେ ଲୋକେସନ୍ ମାନେ କହିଦଉଛୁଁ। ସମ୍ବଲପୁର, ବଲାଙ୍ଗୀର, ନୂଆପଡ଼ା, ତିନିଟା ଜାଗାରେ ଆମେ ସର୍ଭିସ ଆକ୍ଟିଭେଟ୍ କରାମୁ ଆଫ୍ଟର 10K, 10K ହେଲା ପରେ, ଠିକ୍ ଅଛେ? ତ ଟ୍ରିପ୍ କଏନ୍ ଥିଲେ ଆପଣ ସବୁ ଜାଗା, ଓଡ଼ିଶାର ସବୁ ଜାଗା ଫ୍ରି ଅଫ୍ କଷ୍ଟରେ ବୁଲି ପାରବେ। କାର୍ ସାଙ୍ଗେ ବେଲେ ODB, make the right choice, ଯେନ୍ଟାକି ଆପଣକେ ହସ୍ପିଟାଲିଟି ସହିତ ଆପଣକେ କ୍ୟାବ୍ ଦଉଛେ। ଆପଣକେ କ୍ୟାବ୍ ବୁକ୍ କରବାକେ ହେଲେ ଆପଣ ଆମର୍ ନମ୍ବର ଥି କଣ୍ଟାକ୍ଟ କରବା ପଡ଼ବା, ୟା ଫିର୍ ଆମର୍ ଇମେଲ୍ ଆଇଡି ଥି ମେଲ୍ କରବା ପଡ଼ବା। ତ ଦୁଇଟା ୱେ ଅଛେ। ତ ଆପଣ ଟ୍ରିପ୍ କଏନ୍ କେନ୍ତା କରି କଲେକ୍ଟ କରବେ ଆର୍ କେନ୍ତା କରି ପାଏମୁ, ସେଟା ଆପଣଙ୍କର ମାଇଣ୍ଡ ଥି କ୍ୱେଶ୍ଚିନ୍ ମାର୍କ ଗୁଟେ ଉଠୁଥିବା, ମୁଇଁ ଭଲସେ ବୁଝିପାରୁଛେଁ। ତ ଦେଖୁନ୍, ଆପଣ ଯେତେବେଲେ କ୍ୟାବ୍ ବୁକ୍ କରୁଛନ୍, ଆପଣକେ କିଲୋମିଟର 200 ହେଲା, 300 ହେଲା, 400 ହେଲା କିଲୋମିଟର ଜର୍ଣ୍ଣି କରିଛନ୍, ତ ଆପଣକେ ODB ଦଉଛେ ଟ୍ରିପ୍ କଏନ୍। ମନେକର 100 କିଲୋମିଟର ଜର୍ଣ୍ଣି କରିଛନ୍, 100ଟା ଟ୍ରିପ୍ କଏନ୍ ଦେବା, ଯେନ୍ଟାକି ଆପଣ ସେ 100ଟା ଯାଇକରି ଯେତେବେଲେ 10,000ଟା ଟ୍ରିପ୍ କଏନ୍ ହେବା, ଆପଣଙ୍କର ପାଖେ କ୍ୟାଶ୍ 10,000 ଟଙ୍କା ଥିବା ପ୍ଲସ୍ 90 ଦିନର ଆପଣଙ୍କର ଫ୍ରି ଟ୍ରାଭେଲ୍ ଥିବା, ଠିକ୍ ଅଛେ? ଆପଣକେ ବୁଝିପାରୁଛନ୍ ତ ଆପଣ, ମୁଁ କାଣା କହବାକେ ଚାହୁଁଛେ ଆପଣକେ? ଆପଣଙ୍କର ପାଖେ ଟ୍ରିପ୍ କଏନ୍ 10,000 ହେଲା ବେଲେ କ୍ୟାଶ୍ ଆପଣକେ 10,000 ଟଙ୍କା ମିଲବା, ପ୍ଲସ୍ ଫ୍ରି ଅଫ୍ କଷ୍ଟରେ 3 ମନ୍ଥ ତକ୍ ଆପଣଙ୍କର ଟ୍ରିପ୍ ମାନେ ଚାଲବା। ତ ଆପଣ ଡେରି ନି କରୁନ୍ ଆରୁ ଜଲ୍ଦି ଜଲ୍ଦି ଆମର୍ ଚ୍ୟାନେଲ୍କେ ସବସ୍କ୍ରାଇବ୍ କରୁନ୍ ଆର୍ ଆମର୍ ଟାର୍ଗେଟ୍ ଯେନ୍ଟା 10K, 10K ତକ୍ ଜଲ୍ଦି ଜଲ୍ଦି ପହଞ୍ଚୁନ୍। ଆର୍ ଆପଣଙ୍କର ସାଙ୍ଗମାନେ ବି କେନ୍ ଆଡ଼େ ଲଙ୍ଗ୍ ଡ୍ରାଇଭ୍ ଯିବାର ଅଛେ କି ୟା ଫିର୍ କେନ୍ ଆଡ଼େ ପ୍ଲାନିଂ ଅଛେ, ତ ODB ସାଙ୍ଗେ ଜଲ୍ଦି କଣ୍ଟାକ୍ଟ କରୁନ୍ ଆର୍ ଆପଣଙ୍କର ଟ୍ରିପ୍ଟା ଜଲ୍ଦି ସେ ଜଲ୍ଦି ବୁକ୍ କରୁନ୍। ତ ଆର୍ ଡେରି ନି କରୁନ୍, ଜଲ୍ଦି ଜଲ୍ଦି ଆମର୍ ସର୍ଭିସ ମାନେ ର ଫାଇଦା ଉଠାବାର୍ ଲାଗି ଜଲ୍ଦି ଜଲ୍ଦି ଆମକେ କଣ୍ଟାକ୍ଟ କରୁନ୍ ଏଣ୍ଡ ଭିଡ଼ିଓ ନେ ନୂଆ ଅଛନ୍ ବେଲେ ଆପଣ ଆମର୍ ଚ୍ୟାନେଲ୍କେ ଜଲ୍ଦି ଜଲ୍ଦି ସବସ୍କ୍ରାଇବ୍ କରି 10K।